ଦେଖୁନ୍, ଏଇନ ବେଲପତର୍ ନେଇକି ଆସିଛେଁ। ବଡ଼୍ ବଡ଼୍ ଫୁଲ୍ ବି ମସ୍ତ ଫୁଟିଥିଲା, ବାକି ତଲେ ତଲେ ହେଇଯାଇଛେ। ତାର୍ ଡାଲ୍ ମାନେ ପୁରା ତଲେ ତଲେ ହେଇଯାଇଛେ ବର୍ଷା ପାଣି ହେଇକରି। ଦେଖୁନ୍, ବେଲପତର୍, ଟଗର ଫୁଲ୍, ମନ୍ଦାର ଫୁଲ୍। ଏବେ ପୂଜା ବର୍ତନ ବି ଧୋଇ ଦେଇଛେଁ, କରସି ମୁଇଁ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ପୂଜା ସରଲା, ଗଧା ପଧା ସରଲା, ପୂଜା ପାଠ ସବୁ ସରଲା। ତାରପରେ ଦେଖୁନ୍, ଭେଣ୍ଡି ଲାଗି ଭାତ ଟିକେ ରାନ୍ଧି ଦେଇଛେଁ, ଇଆଡ଼େ ଟମାଟୋ ରାଇସ୍ କରିଦଉଛେଁ। ତାରପରେ ଭେଣ୍ଡି ଭଜା ଜଷ୍ଟ ଟିକେ ଟିକେ ସୁଟିଂ କରିଦେଇଛେଁ ହାତେ ଧରି କରି, ଷ୍ଟାଣ୍ଡ ଆଉ ନେଇ ଲଗେଇନ, ଟାଇମ୍ ହିଁ ନେଇ ମିଲିନା ମୋକେ ସକାଲୁନ୍। ତ ହେଥିର୍ ଲାଗି ବିନି ଗଲାନ ସ୍କୁଲ, ଟମାଟୋ ରାଇସ୍ ଆଉ ଭେଣ୍ଡି ଭଜା ନେଇକରି ସେ ଗଲା, ଅଳ୍ପ ଟିକେ ଖାଇକରି ବି ଗଲା। ତ ନାଇଁ ଖାଏ ନାଇଁ ଖାଏ ବୋଲଥିସି, ମାନେ ଟାଇମ୍ ହେଇଗଲା ବୋଲଥିସି। ସେ ଶୋଇବା ଲେଟ୍ କରିକି ଉଠବା, ଆଉ ଇ ଲୋକର୍ ଉପରେ ଗିର୍ ହେସି, ମାନେ ନି ଖାନା ଗୋ, ତୁଇ ବେଶୀ ବେଶୀ ଦେଇ ଦଉଛୁ, କେନ୍ତା କରି ଖାଇବି, ଏନ୍ତା ସେନ୍ତା ବୋଲି ଆର୍ଗୁମେଣ୍ଟ କରସି। ତାରପରେ ତାକେ ଜବରଦସ୍ତି ଗାଲ୍ ଗୁଲଜ୍ ଟିକେ, ମାନେ ଜୋରସେ ଟିକେ ଆବାଜ୍ କଲେ ଯାଇକରି ସେ ଖାଇସି। ତ ହେଟା ଖାଇଲା ଟିକେ ଆର୍ ନେଇକରି ଯାଇଛେ ଲଞ୍ଚ ବକ୍ସରେ। ତାରପରେ ଇ ଆମର୍ ମହାଶୟ କେନ୍ତା କଲେ କି, ମୁଇଁ ଇଟା ଦଲିଆ ବନଉଛେଁ, ମହାଶୟ କେନ୍ତା କଲେ କି, ସେମାନଙ୍କର୍ ଲାଗି ମୁଇଁ ବେଲ୍ ପତର୍, ତାରପରେ ଫୁଲ୍ ଫୁଲା, ପାଏନ୍ ତ ନାଇଁ, ସେମାନେ ପାଏନ୍ ରେଡ଼ି କରିଥିଲେ ନ, ଫୁଲ୍ ଫୁଲା ବେଲ୍ ପତର୍ ଟିକେ ରଖିଦେଇଥିଲି। ମନ୍ଦିର୍ ଯାଏସନ୍ କେନ୍ତା, ପ୍ରତି ସୋମବାର ମନ୍ଦିର୍ ଯାଏସନ୍। ମୁଇଁ ଟିକେ ନାଇଁ ଯାଏ, ମୁଇଁ ଯାଏସିଁ ଯେନ୍ ଦିନେ କି ବିନିର୍ ଛୁଟି ଥିବା ସେଦିନେ ଯାଏସିଁ, ନାଇଁ ତ ଲେଟ୍ ହେସି। ବାକି ପର୍ବପାତି ପଡ଼ଲେ ବି ଯାଏସିଁ, ଇଚ୍ଛା ଲାଗଲେ ଯାଏସିଁ, ନାଇଁ ତ ନାଇଁ, ହେନ୍ତା ଏ। ମହାଦେବ୍ ତ ମତେ ନାଇଁ ଡାକବାର୍, ଖାଲି ଗୁଟେ ଲୋକକେ ଡାକୁଛନ୍ କିନି, ହେଥିର୍ ଲାଗି ନାଇଁ ଯାଇ ପାରବାର୍ ନା, କାଁ କହେବି ଆଉ, ତ ଇଣ୍ଟରେଷ୍ଟ ନାଇଁ ଆସବାର୍ ନା ଯିବାର୍ ଲାଗି। ତ ହେଟା ବିନି ଗଲା ସ୍କୁଲ, ବିନି ସାଙ୍ଗେ ଯାଇକରି ବିନିକେ ଛାଡ଼ିକରି ସେମାନେ ମନ୍ଦିର୍ ଯିବାର୍ ଥିଲା। ସେମାନେ ସେ ଫୁଲ୍ ବେଲ୍ ପତର୍ ସବୁ କିଛି ଘରେ ଛାଡ଼ି ଦେଇକରି ଛୁ, କାଏଁ ଯେ ନା ଫୋନ୍ ଧରିକରି ବସବେ ସକାଲୁ, ଆଉ ସବୁ ପାସରି ପୁସରା ଯିବେ, ଲୋକ୍ ହେଲେ କେତେ କଥା କହିଥିତେ ନା, ବାକି ନିଜର୍ ଗଲତି କେବେ ବି କାହାକେ ନାଇଁ ଦିସେ। ତାରପରେ ଇନ ମୁଇଁ ଦଲିଆ ବନେଇ ଦଉଛେ, ସେମାନେ ଆସିକରି ଖାଇକରି ଯିବେ ବଲିକରି ନାସ୍ତାରେ ଦଲିଆ ବନଉଛେ। ଆଜି ଆମର ନାସ୍ତାରେ ଦଲିଆ ବନୁଛେ, ଯେନ୍ଟା କି ସିମ୍ପଲ୍, ଟେଷ୍ଟି, ହେଲ୍ଦି ସବୁ କିଛି ଆଏ। ତ ବହୁତ ହି ଭଲ୍ ଲାଗ୍ସି ଦଲିଆ ସେମନକେ। ଆଉ ମତେ ଟିକେ ଖାସ୍ ନାଇଁ ଲାଗେ ଦଲିଆ। ଖାଇସି ମୁଇଁ ବି କେତେ କେତେ ବେଲେ ବାଇଚାନ୍ସ ଖାଇସି, କିନ୍ତୁ ହେଲ୍ଥ ଲାଗି ବହୁତ ହି ମାନେ ପ୍ରଫିଟ୍ ହେସି ଆଉ ଭଲ୍ ହେସି, ମାନେ ଭଲ୍ ଆଏ। ବାକି ଭଲ୍ ଭଲ୍ ଜିନିଷ୍ କେନ୍ ମଣିଷ ଖାଇସି କାଏଁ? ଖରାପ୍ ନାଇଁ ଭାବବେ ମତେ। ତାରପରେ ଦଲିଆ ଇନ କେନ୍ତା ବନଉଛେ, ମୁଇଁ ଆପଣମାନକେ ପ୍ରୋସେସ୍ଟା ବତେଇ ଦଉଛେଁ। ପୁରା ତ କରି ସାରଲିନ, ଅଧା ଅଧି ନାଇଁ, ମାନେ 70% କରି ସାରଲିନ। ଆଉ ଆପଣମାନକେ ବତଉଛେଁ କି ମୁଇଁ କଡ଼େଇ ବସେଇଲି। କଡ଼େଇ ବସେଇ ସାରଲା ପରେ ତେଲ୍ ଟିକେ ପକେଇଦେଲି, ବାଦାମ ଦୁଇ ଚାରିଟା ପକେଇ ଦେଇଛେଁ, ମାନେ ମୁଙ୍ଗଫଲି ଯେନ୍ଟା ସେଟା। ତାପରେ ଭାଜି ଭୁଜା ସାରଲା ପରେ ସୁରଷ ପକେଇଲି, ତାପରେ ପିଆଜ ଆଉ କଞ୍ଚା ମିର୍ଚା କାଟିକରି ପକେଇଥିଲି, ତାରପରେ ଟମାଟର ପକେଇଦେଲି। ସେଟା ଟିକେ ସିଝିଗଲା ପରେ ଦଲିଆ ପକେଇଦେଲି ଧୋଇକରି। ସେଟାକେ ଟିକେ ଭାଜି ଭୁଜା ଦେମା, ଯେନ୍ତା କି ଟିକେ ହେନ୍ତା ବି ଡାଇରେକ୍ଟ ବନାଲେ ନା, ପାଏନ୍ ପୁନା ପକେଇଦେଲେ ନା, ସେଟା କଞ୍ଚା କଞ୍ଚା ଲାଗ୍ସି ବୋଲିକରି କହେସନ୍। ଗୁଟେ ଥର ହେନ୍ତା କହିଥିଲେ, କଞ୍ଚା ଲାଗୁଛେ, କେନ୍ତା କରିଛ ଯେ ବୋଲିକରି। ତ ହେଥିଲାଗି ଟିକେ ଭାଜି ଭୁଜା ବି ଦେସି। ସେ ମସଲା ମୁସଲି ସାଙ୍ଗେ ଭାଜି ଭୁଜା ହେଇସାରଲା ପରେ, ତାରପରେ ଗରମ ପାଏନ୍ ଟିକେ ଉଖଲେଇଥିଲି, ସେଟାକେ ପକେଇଦେଲି। ତାରପରେ ସେଟା ଟିକେ ଉଖଲବା ଆଉ ସେଟା ଫୁଲବା। ତାରପରେ ହେଇଗଲା ଦଲିଆ ଉପମା। ଆଉ କାଣା କହେବି, ଇନ ଯାହା ବି ଶାଗ୍ ସବଜି ଏଡ଼୍ କଲେ ବି ଭଲ୍ ଲାଗ୍ସି। ଯାହା ବି ବୋଲେ ଗାଜର୍, ବିଟ୍ରୁଟ୍, ଯାହା କିଛି, ଆଲୁ ଉଲା ଟିକେ, ଏନ୍ତା ଯାହା ବି ଯେନ୍ଟା ବି ଅଛେ ଘରେ ଆଭେଲେବୁଲ୍, ସେଟା ପକେଇ କରି କଲେ ବି ଭଲ୍ ଲାଗ୍ସି। ତାରପରେ ତାକେ ଢାକି ଢୁକା ଦେଲି, ସେ ଯେନ୍ତା କି ଫୁଲବା ଢରା ବେଙ୍ଗ ପରା। ତାରପରେ ଇଆଡ଼େ ମୁଇଁ ଚାଏ ଟିକେ ବନଉଛେଁ। ମୁଇଁ ସକାଲୁ ଚାଏ ଫାଏ ନାଇଁ ପିଇଲାର୍ କିଛି ନାଇଁ ମନକର, ମାନେ ଇନେ ହରବରରେ ତ ମୋର୍ ବି ଚାଲିଛେ ଗଡ଼ବଡ଼। ତ ମୁଇଁ ଚିନି ଚାଏ ଟିକେ ବନେଇ ଦଉଛେଁ। ଆଉ ପୁରା ମାଇଁ ପିଲା ଲାଗି ବନାଲେ ନା, ସେତେବେଲକେ ମୁଇଁ ଗୁଡ଼୍ ଚା ବନାସି। ବାକି ମୋର୍ ଲାଗି, ନିଜର୍ ଲାଗି ଟିକେ ଚିନି ଚା ହିଁ ବନେଇ ଦେସି ନା, ଆଉ ଗୁଡ଼୍ ଗୁଡ଼ା ନି ଟାମଡ଼ି ଯୋ ହେନା ବୋଲିକରି। ହେଟା ଟାମଡ଼ା ଟୁମଡ଼ି ନୁହେଁ, ହେନ ରଖିଥିସି ନା, ବାକି କହେବାକେ ଟିକେ ଇ ଲାଗୁସି, ମାନେ ଟିକେ କଦରିଆ ଲାଗଲା କି ନେଇ ନା ଥୋନା ବୋଲିକରି ହେଟା ଚିନି ଚା ବନେଇ ଦଉଛେଁ। ଆଉ ଇନ ଧନିଆ ପତର୍ ଟିକେ ପକେଇଦେଲି, ଗ୍ୟାସ୍ ବନ୍ଦ କରିଦେଲି। ଆପଣମାନେ ତ ଦେଖୁଛନ୍ ଭିଡ଼ିଓରେ, କାଣା ଆଉ ବତାବି। ଆଜିକାଲି ଲମ୍ବା ଲମ୍ବା ଭିଡ଼ିଓ ହେଇଯାଉଛେ, ମୋର୍ ଭିଡ଼ିଓ ଭଲ୍ କରି ଯିବାର୍ ବି ନି, ଭଲ୍ କରି ଦେଖବାର୍ ବି ନି ଲୋକମାନେ। କାଣା ହେଲେ ଦେଖବେ, ଇଣ୍ଟରେଷ୍ଟେଡ଼ ଭିଡ଼ିଓ ହିଁ କିଛି ନେଇ ନା ମୋର୍। ଆଜିକାଲି କେତେ ଡେଭଲପ୍ କଲେ ନା ଲୋକ୍, ମୁଇଁ ପୁରା ପୁରାତନ ଯୁଗ୍ନେ ଅଛେଁ, ହେନ୍ତା ଲାଗ୍ସି ମତେ। ତାରପରେ ବାଦାମ କିଛି ବତରେଇଥିଲି, ଯେନ୍ଟା କି ଆଲମଣ୍ଡ କହେସନ୍, ସେଟାକେ ବତରେଇଥିଲି, ଆଉ ସେଟାକେ ଟିକେ ଚୁପା ଚୁପି ତାର୍ ଛଡ଼େଇ ଦଉଛେଁ। ଚୁପା ବୋଲେ କାଣା ବୋଲସନ୍, ସେଟା ବି ଛିଲକା, କାଣା ଗୋଟେ ବୋଲସନ୍, ଛାଲ୍। ଛାଲ୍ କି କାଣା ବୋଲସନ୍ ନା କଳାହାଣ୍ଡିଆ ଭାଷାରେ। ହେତ୍କି ପରଫେକ୍ଟ ନାଇଁ ହୁଏ ନା କିନି ମୋର୍ ଲାଙ୍ଗୁଏଜଟା। ହଜବେଣ୍ଡ ସବୁବେଲେ କହେସନ୍ କି କେନ୍ତା ଭାଷା କହୁଛ ଯେ ସେ ଭାଷା ସଠିକ୍ ନି ନା କିଛି ନି, ତମର୍ ଭିଡ଼ିଓ କିଏ ଦେଖବା ବୋଲିକରି କହେସନ୍। ବାକି ଛାଡ଼, ଯେନ୍ତା ସେନ୍ତା ବି ତ ମୁଇଁ ଆଡ଼ଜଷ୍ଟ କରିଦଉଛେଁ ନା ବୋଲିକରି କହେସିଁ। ସବୁବେଲେ କଥା ହଉଥିଲେ ନା ଆଉ ସେନ ଥିଲେ ନା ସବୁବେଲେ ସେ କଥାଟା ଅଭ୍ୟାସ୍ ହେଇଯାଏତା, ସେ ଭାଷାଟା ଅଭ୍ୟାସ୍ ହେଇଯାଏତା। ବାକି ଯେନ୍ ଜିନିଷ୍ଟା ସବୁବେଲେ କରି ଚାଲବ ବୋଲେ ନା, ଆଜି ବିଗିଡ଼ି ଗଲେ କାଲ୍କେ ସେଟା ସଜାଡ଼ି ବି ହେବା। ଆଉ ଯେନ୍ ଜିନିଷ୍ଟା କେବେ ନାଇଁ କରୁଥିବ, 12 ମାସ୍କେ ଥରେ କରୁଥିବ, 6 ମାସ୍କେ ଥରେ କରୁଥିବ ବୋଲେ ସେଟା ମାନେ ହେତ୍କି ବି ପରଫେକ୍ଟ ନାଇଁ ହୁଏ କି ନାଇଁ। ତାର୍ ପରେ ମିକ୍ସଚର୍ ଟିକେ ଥିଲା, ଭୁରେଇ ଦଉଛେଁ। ଇମନ୍କେ ଟିକେ ଚଟପଟା ଖାଏବାର୍ ଲାଗି ଖୁବ୍ ମନ୍ ଲାଗ୍ସି, କାଏଁ ଯେ ନା ଇମନ୍କେ ସାଦା ସିଧା ନି କହନ୍ ରେ ବୁଆ, ଦୁଇ ବାପ୍ ଝି ହେନ୍ତା ଏ। ଟିକେ ଚଟପଟା ହିଁ ଖାଏସନ୍। ମୋର୍ ଚା ଥଣ୍ଡା ହେଇଗଲା ନା, ଇଆଡ଼େ ମୁଇଁ କେତେବେଲ୍ ହେଇଗଲା ଚା ଛାନି କରି ରଖିଛେଁ। ମୁଇଁ ଚା ବିସ୍କୁଟ୍ ଆଉ ହେ ମିକ୍ସଚର୍ ଟିକେ ଖାଇଦେମି ନ, ଆଉ ମୁଇଁ ଦଲିଆ ନି ଖାଏଁ। ସବୁ ଦଲିଆ ତ କଡ଼େଇନୁ କାଢ଼ି କରି ଦେଇଦେଲି। ମୁଇଁ ନି ଖାଏଁ ନା, ମତେ ଟିକେ ଭଲ୍ ନାଇଁ ଲାଗ୍ବାର୍ ଦଲିଆ ଫଲିଆ ଖାଏବାର୍ ଲାଗି। ଚା ଟିକେ ପିଇସି, ମୋର୍ ମୁଡ୍ ଟିକେ ଫ୍ରେଶ୍ ହେବା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଆଜି ହେଇଗଲାନ ସୋମବାର, ଆଉ ସକାଲର୍ 10 ବାଜିକରି 10 ମିନିଟ୍ ହେଇଗଲାନ। ତ ମୁଇଁ କାଣା ବନଉଛେଁ ଦେଖୁନ୍ ଆପଣମାନେ। ଆଉ କାଣା ବନାବି, ଭିଡ଼ିଓ କରବାକେ ଟିକେ ଇଣ୍ଟରେଷ୍ଟ ବି ନାଇଁ ଲାଗ୍ବାର୍, ତଥାପି ଟିକେ କରିଦଉଁ ବୋଲି ଫେର୍ ଭାବଲି। ଇଆଡ଼େ କଡ଼େଇ ବସେଇ ଦେଇଛେଁ, ଗରମ ହେଇଗଲାନ, ଭାତ ବସେଇ ଦେଇଛେଁ। ଦେଖଉଛେଁ ବ୍ୟାକ୍ କ୍ୟାମେରା ମାରିକି। ମୁଇଁ ଟିକେ ହଲ୍ଦି ଲଗେଇ ଦେଇଛେଁ, ହଲ୍ଦି ହଲ୍ଦି ଦିଶୁଛେ, ଟିକେ ଅଧିକା ଲଗେଇଦେଲି, ହେଥିଲାଗି ଇନ ଟିକେ ଅଧିକା ଲାଗିଛେ। ଖାଇଦେଲି, ମୋର୍ ସିମ୍ପଲି ନାସ୍ତା ମୁଇଁ କରିଦେଲି। ତାରପରେ ଦେଖୁନ୍ ଲାଗି ପଡ଼ିଲି ଯେନ୍ଟାକି ଖାନା ବନାବାର ଅଛି ମତେ। ତ କୁନ୍ଦ୍ରୁ ଆଣିଥିଲେ, କୁନ୍ଦ୍ରୁ ଭଜା କରବାର ଅଛି। ଆଉ ଦେଖୁନ୍ ମୁଙ୍ଗ୍ ଟିକେ ଥିଲା, ଗୋଟା ମୁଙ୍ଗ୍, ଯେନ୍ଟାକି ଏବେ ତ ସରି ଆସଲାନ, ଲାଷ୍ଟ ଟିକେ ଥିଲା ଏଇଟା ଗୁଟେ କପ୍ ପରା, ସେଟାକେ ଭାଜି ଭୁଜା ଦଉଛେ, ବନାବି, ପୁରା ପତଲା ପତଲା କରିକି ବନାବି ତ ହେଇଯିବା। ଆଉ ହେନ୍ତା ମୋଟା କରିକି ବନାଲେ ବି ହେଇଯିବା, ସଫିସିଏଣ୍ଟ ହେଇଯିବା ନା ତିନି ମାଇ ପିଲା ଲାଗି। ତ କୁନ୍ଦ୍ରୁ ଯେନ୍ଟାକି ଦେଖୁନ୍ ଫ୍ରେଣ୍ଡ, ବର୍ଷା ମାସର ଶାଗ୍ ସବଜି, ବର୍ଷା ପାଣି ଭିଜିଥିବା ନା, ସେଟା ଅଧିକ ଟାଇମ୍ ନେଇଯାଏ, ଅଧିକ ଦିନ ନେଇଯାଏ। ଆଣଲ କି ବୋଲେ ଫ୍ରେଶ୍ ଫ୍ରେଶ୍ ରାନ୍ଧିକରି ଖାଇଲେ ହିଁ ଭଲ୍ ଲାଗ୍ସି। ତାରପରେ କୁନ୍ଦ୍ରୁ ଗୋଟେ, ଭେଣ୍ଡି ଗୋଟେ, ଇଟା ମାନେ ଜଲ୍ଦି ଜୁରି ଯାଇସି ଆଉ ଜଲ୍ଦି ଖରାପ ହେଇଯାଇସି, ହେଥିଲାଗି ଭଲ୍ ନାଇଁ ଲାଗେ। ତାପରେ ପାଣି ବି ଭିଜିଛେ ତ ଜଲ୍ଦି ଖରାପ ହେଇଯାଇସି, ପାଚି ବି ଯାଇଥିଲା ନ ଗୁଟେ, ସେଟାକେ ଫିକିଦେଲି। ଆଉ ଯେନ୍ଟା କଟା ବଛା କଲା ବେଲେ ବି କିଛି କିଛି ବାହାରଲା ହେନ୍ତା ଜିନିଷ୍ ମାନେ, ତ ସେଟାକେ ସବୁକେ ଫିକବାର୍ ଲାଗି ପଡ଼ଲା। କାଁ କରବ, ଯେତେ ଯାହା କଲେ ବି ଆଗରୁ ସଡ଼ି ସୁଡ଼ା ଯାଇଥିବା ନା, ଆଗରୁ ଟିକେ ପାଚିଥିବା ନା, ସେଟାକେ ଫ୍ରିଜରେ ରଖଲେ ହେଲେ କିଛି ତାର୍ ଲାଭ୍ ନାଇଁ ନ କିନି। ଆଉ ସେଟାକେ ମୁଇଁ ଯାହା ବି ଭଲ୍ ଭଲ୍ଟା ପାଇଲି, ସବୁ ଭାଜି ଭୁଜା ଦେଲି। ଆଉ ମୁଇଁ ଦାଲ୍ ଟିକେ ବନେଇ ଦେଇଛେ, ଯେହେତୁ ସୋମବାର, ଆରୁ ହେନ୍ତା ବି ମୁଇଁ ଦାଲ୍ ଟିକେ ବନାବାର ଥିଲା, ବନେଇ ଦେଇଛେ। କିଛି ସ୍ପେଶାଲ୍ ନାଇଁ, ହେନ୍ତା ବନେଇଛେ ସିମ୍ପଲ୍। ତାରପରେ ଇମାନେ ଆସ୍ଲା ପରେ ଯାଇକିରି ଗରମା ଗରମ ପାପଡ଼ ଟିକେ ଛାଣିଦେଲେ ହେଇଯିବା। ଏବେ ତ ମନ୍ କଲେ ବର୍ଷା ହଉଛେ, ସେ 2 ଦିନ ଖରା, ପୁରା ଚଡ଼ଚଡ଼ା ଖରା ଦେଲା, ଆଉ ଏବେ ଧୁରନ୍ଧର ବର୍ଷା, ମନ୍ କଲେ ବର୍ଷା ନା, ରାତି ରାତି ତ ପୁରା ବର୍ଷା ରହୁଛେ, ଆଉ ଦିପହରେ ବି କେତେବେଲେ ଖରା ହଉଛେ, କେତେବେଲେ ବର୍ଷା ହଉଛେ, କିଛି ବି ଗ୍ୟାରେଣ୍ଟି ନାଇନ। ଆଜି କପଡ଼ା ଲତା ବି ହେତ୍କି ନାଇଁ ଧୋଇଲାନ ନା, ସଫା ତ ଅଛେ ସବୁ, ବାକି ଗୁଟେ ଦୁଇଟା ଧୋଇ କରି ଶୁଖେଇଛେଁ, ଯେନ୍ଟା କି ଖରା ଟିକେ ଦେଖଉଥିଲା, ହେଥିଲାଗି। ସକାଲୁ ତ ଗୁପୁଟ କରିଥିଲା କେତେବେଲେ ବର୍ଷା, ବାକି କିଛି ଗ୍ୟାରେଣ୍ଟି ନାଇଁ ବୋଲିକରି ଭାବୁଥିଲି, ବାକି ଟିକେ ଖରା ଉଗଡ଼ାଲାକେ ଦୁଇ ଚାରିଟା ଧୋଇକରି ଶୁଖେଇ ଦେଇଛେଁ, ଯେନ୍ଟା କି ବାସି କପଡ଼ା ମାନେ ଧୋଇକରି ଶୁଖେଇ ଦେଇଛେଁ। ଆଉ ବାସି କପଡ଼ା ନାଇଁ ଧୋଇଲେ ତ ଭଲ୍ ନାଇଁ ଲାଗେ କି ନି। ତାରପରେ ରୁମ୍ଟା ସକାଲୁ ପୁଛି ଦେଇଥିଲି ନ, ବାକି ଇ ଦୁଇ ଜଣ କେନ୍ତା କରସନ୍ କି ମୋର୍ ଡନ୍ ମାନେ। ଇଟା ଜଣଙ୍କର ଡ୍ରେସ୍ ଆଏ, ଯେନ୍ ଆଣି ଦେଇଥିଲେ, ଏବେ ସିଲେଇ କରବା ଲାଗି ସେମାନେ ଆଣି ଦେଇଥିଲେ। ଆଉ କହିଲେ କି ମତେ କାଲ୍କେ ସକାଲେ 8ଟା ସୁଦ୍ଧା ଦେଇଦେବ ବୋଲିକରି, ବାକି ମେଜରମେଣ୍ଟ ଲାଗି ନେଇ ଦେଇ କିଛି ନେଇ, ସେମାନେ ପାସରି ପୁସରା ଦେଇଛନ୍। ଆଉ ହେ ଡ୍ରେସ୍ ମତେ ସିଲାବା ଲାଗି ଦେଇଛନ୍। ଏତେ ହଠାତ୍ରେ କରିଦେବି ବୋଲି କହିଲେ ନେଇ ହୁଏ ନା କିନି, ମତେ ବି ତ ଟାଇମ୍ ଦରକାର ଆଏ ସେଟା କରବା ଲାଗି। ଆଉ ମୁଇଁ ହେତେ ବଡ଼ ଏକ୍ସପର୍ଟ ନୁହେଁ, ମୁଇଁ ମିଛ୍ କଥା ନେଇ କହେବାର୍, ସତ୍ କଥା କହୁଛେ, ହେତେ ବଡ଼ ଏକ୍ସପର୍ଟ ନୁହେଁ। ମୁଇଁ ସିଲେଇ କରିଦେବି, ବାକି ଟିକେ ଟାଇମ୍ ଲାଗ୍ବା ବୋଲିକରି କହିଛେଁ। କେନ୍ତା କରବି କେଜାନେ, କେତେବେଲେ କରବି ଯେ ହେଟା ମୁଇଁ ନାଇଁ ଜାନେ। ବାକି ଘର୍ ଟିକେ ପୁଛିଦେଲି, ମାନେ ଆଗରୁ ତ ପୁଛିଥିଲି ନ, କହିଲି ଯେ ଆପଣମାନକେ। ବିନି ଆର୍ ତାର୍ ବାପା ମାଡ଼ି ବୁଲବେ, ବୁଟ୍ ମାନେ ରେଡ଼ି ହେବେ, ହଁ, ବୁଟ୍ ବୁଟା ପିନ୍ଧି ସାରବେ, ତାରପରେ କେନ୍ଟା ଗୁଟେ ସୋର୍ ଲାଗ୍ଲା ବେଲେ ଘର୍ ଭିତରକେ ମାଡ଼ି ଆସବେ। ଆଉ କହେଲେ କହେବେ କି ଘରକେ ନାଇଁ ସମୁନା କି ତମେ ପୁଛାପୁଛି କରୁଛ ବୋଲିକରି ଆର୍ଗୁମେଣ୍ଟ କରସନ୍। କାଁ କରବ ଏମାନଙ୍କର ସାଙ୍ଗେ, ହେଥିଲାଗି ଆର୍ ଥରେ ଟିକେ ପୁଛାପୁଛି କରିଦଉଛେ ମୁଇଁ। ବେଡ଼ସିଟ୍ ବୁଡ଼ସାଟ୍ ସବୁ ବିଛେଇ କରି ସେନୁ ଆଇରନ୍ କରବାର୍ ଲାଗି ଅଛେ କି ନାଇଁ, କପଡ଼ା ଲତା ହେତ୍କି ଜମା ହେଇଛେ। ଆଉ ଧୁଇଲା କପଡ଼ା ଲତା ନା ଟିକେ ମତେ ଟିକେ ଧୁଇଲ୍ ଧୁଇଲ୍ ଥିଲେ ମାନେ ଜାଗା ନାଇଁ ପକାବାର୍ ଲାଗି ଭଲ୍ ନାଇଁ ଲାଗେ। ତ ହେଥିଲାଗି ଟିକେ ପୁଛିଦେଲି, ତାରପରେ ବେଡ଼ସିଟ୍ ବିଛେଇ କରି ତାରପରେ ଆଇରନ୍ କରିଦଉଛେ। ଏତେ ସାରା କାମ୍ କରବ ଫିର୍ ବି ଟିକେ ବି ନେନ, କହେସନ୍ କି ଖାଲି ଫୋନ୍ ଦେଖୁଛ, ଶୋଉଛ, ତମର୍ କାଏଁ ଚିନ୍ତା, ଏନ୍ତା ହିଁ କହେସନ୍। ତ ସେ ସିଲେଇ କରବାଟା ଫ୍ରେଣ୍ଡ, ସେଟା ମୁଇଁ କାଁ ବୋଲୁଥିଲି କି ସେମାନେ ନା ଆଗରୁ ମୋର୍ ପାଖରେ ସିଲଉଥିଲେ, ତାରପରେ ମୋର୍ ସାଙ୍ଗରେ ମୁହଁ ଫୁଲାଲେ, ଏନ୍ତା କିଛି କିଛି ଛୋଟିଆ ଛୋଟିଆ କଥାକେ ନେଇକରି ବି କିଛି କିଛି ଲୋକ୍ ଅଛନ୍ କିନି ମୁହଁ ଫୁଲାବା ଲୋକ୍। ତ ମୁହଁ ଫୁଲାଲେ ଆଉ ନେଇ ଆଣୁଥାଇ, ଏବେ ଆଣିଦେଲେ ସେମାନେ ଫିର୍ ସିଲାବା ଲାଗି ମତେ ଇଏ କରିଛନ୍। ତ ଦେଖାଯାଉ କେନ୍ତା ହେବା ଯେ। ତ ଟିକେ ଆଇରନ୍ କରିଦେସି, ଏତେ ଦିନ ହେଇଗଲା। ତାର୍ ପରେ ଭଲ୍ ଭଲ୍ ସାର୍ଟ ପ୍ୟାଣ୍ଟ ନା ଧୁଆ ପୁଛା କରିକି ଆଇରନ୍ ଫାଇରନ୍ ଟିକେ ମରେଇ ଦେଇଥିଲେ କେବେ କେବେ କେନ୍ ଆଡ଼େ ଗଲା ବେଲେ ବି ପିନ୍ଧବା ଲାଗି ସୁବିଧା ହେଇଯିବା କିନି। ଆଉ ହେନ୍ତା ବି ଘରେ ଯଦି ରଖିଦେଇଥିବ, ସେଟାକେ ଏନେ ତେନେ ଯିବା ବେଲେ କଲ୍ କଲ୍ ହେବା ଲାଗି ପଡ଼୍ସି। ତମେ ତ ଆଇରନ୍ ନାଇଁ କରବାର୍ କିଛି ନାଇଁ। ଆର୍ ଯେତେ ବି ଯାହା ବି କାମ୍ କର, ଯେତେ ବି ଯାହା ବି କର, ସମସ୍ତେ କହେସନ୍ କି ହାଉସ୍ ୱାଇଫ୍ ମାନେ ବଢ଼ିଆ ଖାନା ପିନା କରୁଛନ୍ ଆଉ ଶୋଉଛନ୍ ବୋଲିକିରି କହେସନ୍। ଆଉ ମୋର୍ ଘରେ ତ ହେନ୍ତା ହିଁ କହେସନ୍ ମତେ, କାଏଁ ଯେ ନା ମୋର୍ ଫୋନ୍ ଦେଖବାଟା ହିଁ ସେମାନକେ ଦିଶ୍ସି ଆଉ ମୋର୍ ଶୋଇବାଟା ହିଁ ସେମାନକେ ଦିଶ୍ସି। ବାକି ଅନ୍ୟ କାମ୍ କରବା ବେଲେ କେବେ ବି ନାଇଁ ଦେଖନ୍, କେବେ ବି ନାଇଁ ଦିଶେ ସେମାନକେ। ଏବେ କାଁ ବୋଲବେ କି, ଏତେ ସବୁ କରି ସାରଲା ପରେ ବି କାଁ ବୋଲବେ କି, ହଁ, ତମେ, ତମର୍ କାଏଁ ଚିନ୍ତା ଅଛେ, ତମେ ତ ଶୋଇଛ ଖାଲି, ବାସ୍। ତାର୍ପରେ ତମର୍ କାଏଁ ଚିନ୍ତା ଅଛେ, ଖାଲି ମୋବାଇଲ୍, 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 ଖାଲି ଭିଡ଼ିଓ, ଭିଡ଼ିଓ, ଏନ୍ତା ହିଁ କହେସନ୍। ତ ଥରେ ଅଧେ ତ ଲାଗ୍ସି କି ଭିଡ଼ିଓ ଫିଡ଼ିଓ ସବୁ ବନ୍ଦ କରିଦିଅ, ସବୁ କିଛି ଫୋନ୍ ଫୋନ୍ ବି ନାଇଁ ଦେଖେଁ ପରା। ବାକି ଏବେ ତ ଫୋନ୍ ଯେନ୍ତା ବି ଗୋଟେ ଅଭ୍ୟାସ ହେଇଗଲା ନା ଫୋନ୍ ଦେଖବାରେ, ସମସ୍ତଙ୍କେ ଛାଡ଼ି ଦେଇ ହେସି, ଫୋନ୍ ଛାଡ଼ି ନାଇଁ ହୁଏ, ହେନ୍ତା ପରିସ୍ଥିତି ସମସ୍ତଙ୍କର ଲାଇଫ୍ରେ ହେଇଯାଇଛେ କି ନାଇଁ। ଆପଣମାନେ ସମସ୍ତେ ଜାଣିଛନ୍, ସମସ୍ତଙ୍କର ପାଖରେ ଆଜିକାଲି ଫୋନ୍ ଆଏ। ତ ମୁଇଁ ଆଉ କାଣା ଅଧିକା କହିବି ତା, ଆପଣମାନକେ ସମସ୍ତେ ଜାଣିଛନ୍। ଫଁ ଫଁ ଲାଗୁଛେ, ମୁଇଁ ଖାଇସାରଲି ଆଉ ହେଟା ବସିକରି ଟିକେ ଭଏସ୍ ଓଭର୍ କରୁଛେଁ, ହେଥିର୍ ଲାଗି ଫଁ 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 ଲାଗୁଛେ। ତ ଫ୍ରେଣ୍ଡସ୍, ସେ ଯେନ୍ କପଡ଼ା ଆନିଦେଇଥିଲେ ସିଲାବାର୍ ଲାଗି, ସେ କଥା ମୁଇଁ କହୁଛେଁ। ଆଜିକାଲି ମତଲବୀ ଦୁନିଆ ହେଇଗଲାନ, ଯେତେବେଲେ ବି ନା ଯାହା ବି କାମ୍ ପଡ଼ବା, ଯେନ୍ ଲୋକକେ ବି ନା ତମର୍ ନମ୍ବର୍ ନାଇଁ ଥିବା ତାର୍ ପାଖରେ, ଯଦି ତମର୍ ପାଖରେ କାମ୍ ପଡ଼ିଛେ ନା, ସେତେବେଲେ ତାକେ ନମ୍ବର୍ ବି ମିଲବା। ଆଉ ଏନ୍ତା କହେସନ୍ କି ହଁ, ଡିଲିଟ୍ ହେଇଗଲା ନମ୍ବର୍, ହଁ, ଆମର୍ ଫୋନ୍ ଖରାପ୍ ହେଇଯାଇଛେ ଯେ ତମର୍ ନମ୍ବର୍ ନାଇଁ ନା କଲ୍ କରବା ଲାଗି, ଏନ୍ତା କହେସନ୍ କିନି। ଆଉ କେବେ ବି କଲ୍ ନାଇଁ କର, କାଁ ଏନ୍ତା ଯଦି କିଛି କହେବ ବୋଲେ ଏନ୍ତା ବୋଲସନ୍, ହଁ, ତମର୍ ନମ୍ବର୍ ଡିଲିଟ୍ ହେଇଗଲା, ହଁ, ଆମର୍ ଫୋନ୍ ଖରାପ୍ ହେଇଗଲା ଯେ ତମର୍ ନମ୍ବର୍ ନାଇଁ ନ ଫୋନ୍ କରବାର୍ ଲାଗି, ତମର୍ ନମ୍ବର୍ ନାଇଁ ନ, ଆମର୍ ଫୋନ୍ରେ ରିଚାର୍ଜ ନାଇଁ ନ, ଇ ସବୁ ଶୁନ। ତାର୍ ପରେ ନା ସେମାନେ ସିଲେଇ କରବାର୍ ଲାଗି ଯେନ୍ ଦେଇଛନ୍, ସେମାନେ କେନ୍ତା ହେଲା କି ମୁଇଁ ଯେତେବେଲେ ନୂଆ ମେସିନ୍ ଆନିଥିଲି, ମୁଇଁ ସିଲଉଥିଲି, ମୁଇଁ ବି ସେମାନଙ୍କର୍ ଦୁଇ ଚାରିଟା ବ୍ଲାଉଜ୍ ସିଲେଇ ଦେଇଛେଁ। ତାର୍ପରେ ସିଲେଇଛେଁ, ମୁଇଁ ବି ପରଫେକ୍ଟଲି ସିଲେଇଛେଁ, ବାକି ମୁଇଁ ବି ଶିଖିଛେଁ ସିଲେଇ, ସିଲେଇଛେଁ। ବାକି ନା ସେମାନେ କେନ୍ତା କଲେ କି ଏନ୍ତା ଛୋଟିଆ ଛୋଟିଆ କଥାରେ ମୁହଁ ଫୁଲାଲେ ଆଉ ଅନ୍ୟ ଆଡ଼େ ଦଉଥିଲେ, ମୋର୍ ଆଖି ସାମ୍ନାରେ ବାହାର୍ ଲୋକକେ ଦଉଥିଲେ ସିଲାବାର୍ ଲାଗି, ଆଉ ପୁରା ମାନେ ଟିକେ ଦେଖେଇ ହଉଥିଲେ ସେମାନେ। ତ ଏବେ କାମ୍ ପଡ଼ଲା କି ନି, ଯେତେବେଲେ ବି ପାଖ୍ ପଡ଼ିଶା ହେବେ, ମାନେ ଦୁଃଖ ସୁଖ ହଉ, ଯାହା ହଉ, ପାଖ୍ ପଡ଼ିଶା ହିଁ ଆଗ ଠିଆ ହେବେ, ତାର୍ପରେ ଯାଇକି ତମର୍ ନିଜର୍ ଲୋକ୍ ବାକ୍ ଆସ୍ବେ। ଆମେ ତ ଦୂରେ ଅଛୁଁ, ଆମେ ଏ କଥାଟା ପୁରା ଭଲ୍ ଭାବରେ ପିଓରଲି ଆମେ ଜାନ୍ସୁଁ କି ପାଖ୍ ପଡ଼ିଶାର୍ ଲୋକର୍ ସାଙ୍ଗେ ଭଲ୍ ହେଇକି ଥିବ, ସମସ୍ତଙ୍କର୍ ସାଙ୍ଗେ ଭଲ୍ ହେଇକି ଥିବ। କାଏଁ ଯେ ନା ଯେତେବେଲେ ବି ଦୁଃଖ ସୁଖ ପଡ଼ଲା କି ଯାହା କିଛି ବି ପରିସ୍ଥିତି ଗୁଟେ ହେଲା ବୋଲେ ବି, ପାଖର୍ ଲୋକ୍ ହିଁ ସହାୟତା ଲାଗି ଜଲ୍ଦି ଆଏସନ୍ ଆର୍ ସମସ୍ତେ ବୁଝ୍ସନ୍, ଦୁଃଖଟା ଆଗ ଦେଖସନ୍ ସେମାନେ, ଜାନ୍ସନ୍ ସେମାନେ। ଆଉ ଆଜି ସେମାନଙ୍କର୍ ସାଙ୍ଗେ ଟେମ୍ପର୍ କରିଦେଇଥିବ, ସବୁ କିଛି କରିଦେଇଥିବ ବୋଲେ ସେମାନେ ଆଉ ନେକ୍ସଟ ଟାଇମ୍ ସାହାଯ୍ୟ କରବେ କାଏଁ? ନାଇଁ କରନ୍। ତ କେବେ ନା କେବେ କାମ୍ ପଡ଼ବା ବୋଲିକରି ଲୋକ୍ ନାଇଁ ଜାନନ୍ ନା, ବାକି ଯେତେବେଲେଟା ସେତେବେଲେ ବୋଲିକରି ଜାନସନ୍ ଆଉ ଭାଉ କରସନ୍। ତ ମତେ ବହୁତ୍ ହିଁ ସେଟା ମାନେ ସବୁ ମନେ ପଡ଼ଲା। ତାରପରେ ମୋର୍ ପଡ଼ୋଶୀ ମାନେ ଯେନ୍ମାନେ ଥିଲେ, ଏବେ ତ ନାଇଁ, ସେମାନେ ଗାଁ ବହି ମାନେ ଯାଇଛନ୍। ତ ସେମାନେ କହେସନ୍ କି ଦେଖ, ଦେଖ, ତମର୍ ପାଖରେ ସିଲେଇ କରି ଆସୁଥିଲେ ଆଉ ଏବେ ଅନ୍ୟ ଆଡ଼େ ଯାଉଛନ୍ ସେମାନେ, ଦେଖ ବୋଲିକରି ସେମାନେ କହେସନ୍। ତ ହେ କଥାକେ ସବୁ ଇଗ୍ନୋର କରସି ମୁଇଁ, ଛାଡ଼, ସେମାନଙ୍କର ଇଚ୍ଛା, ସେମାନକେ ଯାହା ବି ପରଫେକ୍ଟ ଲାଗଲା, ଯେନ୍ ଜାଗାଟା ପରଫେକ୍ଟ ଲାଗଲା, ଯେନ୍ ଜାଗାଟା ଠିକ୍ ଠାକ୍ ଲାଗଲା, ସେ ଜାଗାକେ ସେମାନେ ଯିବେ। ମନେ ନାଇଁ ଆସ୍ଲେ ନାଇଁ ଆସନ୍, ମତେ ବି ଦରକାର୍ ନାଇଁ, ହେନ୍ତା ମୁଇଁ କହିକରି କରିଦେସି। ବାକି ଯେତେବେଲେ ତମକେ ଦରକାର୍ ପଡ଼ବା, ସେତ୍କି ବେଲେ ତମେ ଆସ୍ବ, ତ ଯାହାକେ ବି ଟିକେ ଇ ଲାଗ୍ସି ନା କିନି। ତ ଦେଖନ୍ ଫ୍ରେଣ୍ଡ, ତାର୍ ପରେ ଖାଇ ପିଇ ସାରଲୁନ୍, ଦୁଇ ଜଣ ମାନେ ବସିଛନ୍, ଫୋନ୍ ଦେଖୁଛନ୍। ତାର୍ ପରେ ଗହମ୍ ଆନିଥିଲେ, ଗହମ୍ ଯେନ୍ଟା କି ଟିକେ ବାଛି ବୁଛା ଦେସି, ମାନେ ଦୁକାନରୁ ଆନିଥିଲେ ନା ଡାଇରେକ୍ଟ, ତ ସେଟା ଟିକେ ବାଛି ବୁଛା ନାଇଁ ଦେଲେ କେନ୍ତା ହେବା? ଆଉ ଅଟା ବି ସରି ଆସ୍ଲାନ, ବର୍ଷା ବି ଜୋରସୋର ହଉଛେ ବାହାରେ, ତ ହେଇ ଲାଗି ମୁଇଁ କହେଲେ କି ବୁଟ୍ ବୁଟା ବାହାରେ ଛାଣିଛେ, ଦେଖ ଟିକେ, କୁକୁର୍ ଫୁକୁର୍ ନାଇଁ ଯାଏସି ବୋଲିକରି କହେଲା, ତ ହେଟା କବାଟ୍ ଖୁଲିକରି ଦେଖୁଥିଲି, ସେତେବେଲେ ବର୍ଷା ଜୋରସାର୍ କୁଟି ଦଉଥିଲା। ତ ଗହମ୍ ଟିକେ ବାଛି ବୁଛା ଦେସି, ରେଡ଼ି ରୁଡ଼ା କରି ରଖିଦେଇଥିଲେ, ଆଉ ସେମାନେ ପିସାବା ଲାଗି ନେଇକରି ଯିବେ। ଆମେ ଆଶୀର୍ବାଦ ଅଟା ଆଣୁଥିଲୁ ଆଗେ, ବାକି ମଝିରେ ଆଶୀର୍ବାଦ ଅଟାର ବି କିଛି କିଛି ଇଟା ବାହାରଲା। ତାର୍ ପରେ ହେନ୍ତା ବି ସବୁଥିରେ ତ କେମିକାଲ୍ ମିଶୁଛେ, ସବୁ ଲଙ୍ଗ୍ ଲାଷ୍ଟିଂ କରବା ଲାଗି ତ କେମିକାଲ୍ ହିଁ ପକଉଛନ୍ ସବୁଥିରେ। ତ ବାକି ଗହମ୍ ଟିକେ ଆଣିକରି ଆମେ କରୁଁ ବୋଲିକରି ଭାବଲୁଁ, ଆଉ ଏଇଟା କେତେ ମାସ୍ ହେଇଗଲା, ଗହମ ଆଣୁଛୁଁ, ତାର୍ ସାଙ୍ଗେ ସାଙ୍ଗେ କିଛି ମିକ୍ସ କରବାର୍ ଲାଗି କିଛି କିଛି ଚନା ଦାଲ୍, ତାର୍ ପରେ ମକା, ତାର୍ ପରେ ଯେନ୍ ମୁଗ, ଗୋଟା ମୁଗ, ତାର୍ ପରେ ବାଜରା, ଇସବୁ କିଛି କିଛି ମିକ୍ସ କରିଦେସୁଁ ବାଟବା ବେଲକେ, ପିସାବା ବେଲକେ, ବାଟବା ବେଲକେ ବୋଲୁଛେଁ, ପିସାବା ବେଲକେ, ତ ହେ ସାଙ୍ଗେ ହେଇଯାଇସି ନା। ଆଉ ତାର୍ ପରେ ଆଉ କାଣା କହେବି ଫ୍ରେଣ୍ଡ, ତ ଆଜିକାଲି ମତଲବୀ ଦୁନିଆ ଏ, ଯେତେବେଲେ କାମ୍ ପଡ଼ବା ସେତେବେଲେ ତମର୍ ଗୋଡ଼ ଧରବେ, ଆଉ କାମ୍ ନାଇଁ ପଡ଼ଲା ବେଲେ ତମେ କିଏ ନାଇଁ ଚିହ୍ନନ୍ ସେମାନେ। ଆଉ ଇ କଥା ହିଁ ଥିଲା ଆଜିର୍ ସାରାଂଶ, ମୋର୍ ଷ୍ଟୋରିର ସାରାଂଶ ଏଇଟା। ଯେତେବେଲେ ବି କାମ୍ ପଡ଼ବା, ସମସ୍ତେ ପାଖ୍କେ ପଲେଇ ଆସ୍ବେ, କାମ୍ ସରିଗଲେ ସରଲା। ଆଉ ନାଇଁ ଚିହ୍ନନ୍ ତମେ କିଏ, ତମେ କେନ ରହୁଛ, କାଣା କରୁଛ, କିଛି ନାଇଁ, ଲୋକ୍ ନାଇଁ, ବାକ୍ ନାଇଁ, କିଏ ନାଇଁ। ବାସ୍, ହେତ୍କି ନ। ରହିଲି ଫ୍ରେଣ୍ଡ, ବାଏ। ଯଦି ମୋର୍ କଥା ଟିକେ ଭଲ୍ ଲାଗଲା ତ ଲାଇକ୍ ଗୁଟେ ନିଶ୍ଚୟ କରବେ।